ହାଏ ସମସ୍ତଙ୍କୁ ଜୁହାର। ଆଉ ଆଜି ଆମେ ପାଇଛୁଁ ଝାଇଁ ଝୁରି ଛୋଟ ଛୋଟଟା। ଆଉ ଆସ ବନାମା ତାର ତରକାରୀ। ତ ଆପଣମାନେ କେନ୍ତା କରି ବନାସନ୍? ମୁଇଁ ଏଟାକେ ସଫାସୁତୁରା କରି ନା ବାଛି ବୁଛା କରି ଗୋଟେ ଥାଳି ଗୋଟେ ରଖିଦେଲି। ଦେଖ, ପୁରା କୁଟକୁଟା ଝୁରି ଏନ ସବୁ, ଯେନ୍ଟାକି କୁଟି ଝୁରି ବି ବୋଲସନ୍, ଝାଇଁ ଝୁରି ବି ବୋଲସନ୍। ଆଉ ଆପଣମାନେ କାଣା କହେସନ୍ ଯେ ମୋତେ କମେଣ୍ଟରେ ଜଣାବେ। ଏଟାକେ ସଫାସୁତୁରା କରିନା ପୁରା ବାଛି ବୁଛା କରି ରଖିଦେଲି ଗୋଟେ ଜାଲିରେ। ଦେଖ, ପୁରା କୁଟକୁଟା ହେଇଛି ନା ସବୁ। ଆଉ ଗୋଟେ ଗୋଟେ ପତର ମାନେ ବି ଥିଲା, ଡାଙ୍ଗ ଗୋଟେ ଗୋଟେ ବି ଥିଲା। ସେଟାକେ ବାଛି ବୁଛା କରି ନା ମୁଇଁ ଜାଲି ଗୋଟେ ତି ରଖଲି। ଜାଲି ଗୋଟେ ତି କାଁ କି ପେନ୍ ସବୁ ନିଥରି ଯିବା ବୋଲିକରି। ଦେଖ, ସଫାସୁତୁରା କରି ରଖିଦେଲି ଆଉ କଢ଼େଇ ଗୋଟେ ବସେଇଦେଲି। କଢ଼େଇ ଗରମ ହେବା ତକ୍ ଟମାଟରକେ ମୁଇଁ ରେତି ପକଉଛେଁ। ଆଉ ଟମାଟରକେ ପୁରା ବେଲେ ଟିକେ ଟାନ୍ ଟାନ୍ ଥିଲା ତ ଟମାଟର, ସେଥିର୍ଲାଗି ବୋଲିକରି ଟିକେ ରେତି ଦେଲେ ଭଲ୍ ହେସି। ଗ୍ରାଇଣ୍ଡର କଲେ ଜହ ଚିକନ୍ ହେଇଯାଏସି, ତ ସେଥିର୍ଲାଗି ମୁଇଁ ତାକେ ରେତି ଦଉଛେଁ। ବେଲେ ସେ ଆଉ ଗୋଟେ ଯେନ୍ ସ୍ଲାଇଡ୍ କରସନ୍ ଯେ, ସେଥିନେ ରେତି ଦଉଛେଁ। ରେତି ଦେଇ ସାରିଲା ପରେ ନା ଗ୍ଲାସ୍ ଗୋଟେରେ ଲେସୁନ୍ ଆଉ ପିଆଜ ଆଉ କଞ୍ଚା ମିର୍ଚାକେ କାଟିକରି ରଖିଥିଲି, ସେଟାକେ ସବୁକେ ହେତି ଦେଇ ଦଉଛେଁ। ଆଉ କାଁ କରିକି ଗ୍ରାଇଣ୍ଡର କରିଦେଲେ ସବୁ ବିଲି ଯାଏସି ଆଉ ପେଷ୍ଟ ହେଇଯାଏସି, ବେଲକେ ପାନିଆ ପାନିଆ ହେଇଯାଏସି। ଆଉ ଛୋଟ ଛୋଟ ଝୁରିରେ ଜହ ପାନିଆ ହେଇଗଲେ ନା ଭଲ୍ ନି ହେ। ତ ସେଥିର୍ଲାଗି ବୋଲିକରି ମୁଇଁ ଏଟାକେ ଟିକେ ଦରଦରା କରବାର୍ ଥିଲା ଆଉ ମୋର୍ ପାଖେ ହେନ୍ତି କିଛି ମେସିନ୍ ଜିନିଷ୍ ନେଇ ନା ଚପ୍ କରବାର୍ ଲାଗି। ତ ସେଥିର୍ଲାଗି ମୁଇଁ ପୁରା ଦେଶୀ ଯୋଗାଡ଼ କଲି ଆଉ ଗ୍ଲାସ୍ ଗୁଟେରେ ଦେଇଦେଲି ଆଉ ବେଲନା ଡଣ୍ଡା ଧରଲି ଆଉ ସବୁକେ ବିଲେଇ ପକାଲି ଦରଦରା କରି। ଆଉ ଇହାଦେ କଢ଼େଇ ଗୁଟେ ବେଟି ଆଣିଲି। କଢ଼େଇ ଗୁଟେରେ ଯେତ୍କି ବି ବାଛିକରି ରଖିଥିଲି ସବୁ ଝୁରିକେ, ସବୁ କଢ଼େଇ ଦେଇଦେଲି। ଆଉ ସବୁକେ ସଫାସୁଫି କରି ବେଲେ ଲଟକି ଲୁଟକା ଥିଲା ଟା ବି ସବୁ ଫାପରି ଫୁପରା କରିଦେଇଦେଲି, ଯେନ୍ଟା ଛୋଟ ଝୁରି ତ ଯେନ୍ ନାଇଁଟା। ତାପରେ ହାତେନେ ଟିକେ ଦେଖି ଦେଖିଲି ଭେଲ କାଣା କାଣା ଅଛେ କାଁ ବୋଲିକରି। ତ କିଛିଟା ନେଇନା, ସବୁ ସଫା ହେଇକରି ଅଛେ। ତ ସେ ଯେନ୍ ରେତି କରି ରଖିଥିଲି ଟମାଟର, ସେଟାକେ ମୁଇଁ ଇହାଦେ ଦେଇଦେଲି। ଦେଖ, ଚଟନି ବାଟଲା ବାଗିର ହେଇଛେ, ଦାନା ବି ନିନ କି ଜହ ପେନ୍ ବି ନି ହେବା, ଦରଦରିଆ ହେଇଛେ। ତ ସେଟାକେ ଦେଇଦେଲି। ତାପରେ ସେ ଗ୍ଲାସ୍ରେ ଯେନ୍ଟାକେ ବିଲେଇ କରି ଦରଦରା କରି ରଖିଥିଲି, ସେଟାକେ ସବୁ ହେତି ମିଶେଇଦେମି। ବେଲେ ସେ ପୁରା ହେତା ସାଙ୍ଗେ ମିଶବା ଏଖା ଝୁରି ସାଙ୍ଗେ, ତ ସେଥିର୍ଲାଗି ସେଇଟା ଦେଇଦେଲି। ତାପରେ ହଳଦୀ ପାଉଡ଼ର ଆଉ ମିର୍ଚା ପାଉଡ଼ର ଆଉ ମସଲା ପାଉଡ଼ର, ନୁନ୍ ସବୁକେ ଦେଇକରି ନା ପୁରା ଭଲ୍ କରି ମିଶେଇଦେମି। ଆଉ ଦେଖ, ସବୁକେ ଇହାଦେ ସବୁ ଦିଆ ସାରିଲା ପରେ ନା ଭଲ୍ କରି ମିଶାମୁ 2-3 ମିନିଟ୍। 2-3 ମିନିଟ୍ ମିଶେଇ ସାରିଲା ପରେ ଗୋଟେ ହିଟର ଜଲାଲି ଆଉ କଢ଼େଇ ଗୋଟେ ବସେଇ ଦେଇଛେଁ। କଢ଼େଇ ଗୋଟେ ଆଗରୁ ବସେଇ ଦେଇଛେଁ, ଯେହେତୁ କି ଗରମ ହଉଥିବା, ଇଆଡ଼କେ ସାନୁଥିମି ଗା ବଇଲି। ଆଉ କଢ଼େଇ ଗୋଟେ ବସେଇ ଦେଇଛେଁ। କଢ଼େଇ ଗୋଟେ ଗରମ ହଉଛେ ବେଲେ ହେନ ତେଲ ତୁଲା ବି ନେଇ ଦେବାର୍ ତାଲି ତେଲ ତୁଲା ଦେମି। ତ ଏଇଟାକେ ଭଲ୍ କରି ମିଶାସି ତାଲି ବଇଲି। ସବୁ ମାଲ ମସଲା ସବୁ ଦେଇ ସାରିଲା ପରେ ନା ସବୁକେ ମିଶାମି ଇହାଦେ। ଆଉ ମିଶେଇ ସାରିଲା ପରେ ନା 2 ମିନିଟ୍ ବାଗିର ଛାଡ଼ିଦେମି। 2 ମିନିଟ୍ ପରେ ଛାଡ଼ି ସାରିଲା ସେ ନୁନ୍ ମିର୍ଚା ସବୁ ନା ହେତିନେ ମିଶିଯିବା। ମିଶି ସାରିଲା ପରେ ମୁଇଁ କଢ଼େଇରେ ତେଲ ଟିକେ ଦେଇଦେମି, ସୋରିଷ ଟିକେ ଦେଇଦେମି। ଆଉ ସେଟାକେ ଯଦି ଘାଣ୍ଟି ଦେମି ବେଲେ ବିଲିଯିବା, ତ ସେଥିର୍ଲାଗି ବୋଲିକରି ଘାଣ୍ଟା ଘୁଣ୍ଟି କରବାଟା ନେସେନା। ତେଲ ଟିକେ, ସୋରିଷ ଟିକେ ଦେଇକରି ନା ପୁରା ସେଥିନେ ଡାଲି ଦେବାଟା। ଦେଖ, ତେଲ ଦେଇଦେଲି ଇହାଦେ। ଆଉ ଆପଣମାନେ କେନ୍ତା କରି ବନାସନ୍? ଆଉ ଆମେ ତ ଗାଉଁଲିଆ ଲୋକ୍, ଗାଁତି ରହେଲା ଲୋକ୍, ଜହ ମାଲ ମସଲା ବି ବ୍ୟବହାର ନି କରୁ। ସେଥିର୍ଲାଗି ବୋଲିକରି ଆମେ କମ୍ ମାଲ ମସଲାରେ ଚଲସୁଁ। ଆଉ ଦେଖବାର୍ ଲାଗି ଟିକେ ଅସୁନ୍ଦରିଆ ଦିଶୁଛେ, କା'ଯେ ଛୋଟ ଛୋଟ ଝୁରି ଏ, ସବୁ କଲା କଲା ବାଗିର ଝୁରି ଏ। ତ ସେଥିର୍ଲାଗି ବୋଲିକରି ଅସୁନ୍ଦରିଆ ଦିଶୁଛେ, ଲେକିନ୍ ଖାଏବାର୍ ଲାଗି ବହୁତ ଟେଷ୍ଟ ଏ। ତ ଇହାଦେ ଦେଖ, ମୁଁ କିଛି ଜିନିଷ୍ ବି ଏଥିନେ ବ୍ୟବହାର ନି କରି, ସୋରିଷ ଟିକେ ବ୍ୟବହାର କରିଛେଁ ଆଉ ତେଲ ଦେଇଛେଁ। ଆଉ ଯେନ୍ଟା ବି ମାଲ ମସଲା ଆପଣଙ୍କର ସାମ୍ନାରେ ଦେଇଛେଁ ଏଖା, ସେଟାକେ ମିଶେଇ କରି କଢ଼େଇରେ ଦେଇଦେଲି। ଆଉ ଟିକେ ଭଲ୍ ଭାବେ ସମାନ କରି କରି ଦେଇ ସାରିଲା ପରେ ନା ଥାଲି ଗୋଟେ ଢାବିଦେଲି। ଆଉ 2-3 ମିନିଟ୍ ଗଲା। 2-3 ମିନିଟ୍ ଗଲା ପରେ ନା ହେ ଥାଲି ପୁରା ବହୁତ ଗରମ ଲାଗୁଥିଲା, ତ ହେଥିର୍ଲାଗି ବୋଲିକରି ସେ ଆର ଢାକନଟା ମୁଇଁ ଢାକଲି, ଏ ଢାକନକେ ଖୋଲିଦେଲି ଆରୁ ନେ କଭର୍ ନେଇ ହଉଥି ବୋଲିକରି। ଆଉ ଦେଖ, ଆପଣଙ୍କର ସାମ୍ନାରେ ଅଛେ, ପୁରା ଚଡ଼ଚଡ଼ା ହେଇକରି ରେଡ଼ି ହେଇଯାଇଛେ ଝୁରି। ଆଉ ଆପଣମାନେ କେନୁ ଦେଖୁଛନ୍, ଏଟା ଟେଷ୍ଟ କରି କରି ଏନ୍ତା ରାନ୍ଧି କରି ଦେଖୁନ୍, ଜହ ମାଲ ମସଲା ବ୍ୟବହାର ନେଇ କରି କରି। ଦେଖ, ପୁରା ହେଇଯାଇଛେ, ପୁରା ରେଡ଼ି। ଆଉ ଇହାଦେ ମୁଇଁ ଟେଷ୍ଟ କରମି ବୋଲିକରି ବାଢ଼ୁଛେଁ। ତ ଚାଲ। ଟେଷ୍ଟ କର୍ମା ଆଉ କମେଣ୍ଟ ମାଧ୍ୟମରେ କେନ୍ତା ହେଇଛି ଯେ ବତାମା। ଆଉ ଏଇଟା ଟିକେ ମୁଇଁ ଟିକେ ଭଜା କରିଥିଲି ଅଲଗେ, ତ ଭଜା ଟିକେ ବି ଟେଷ୍ଟ କର୍ମୁ, ଭଜା ଟିକେ ବି ନଉଛେଁ। ତ ଆପଣଙ୍କୁ ଅନୁରୋଧ, ସେୟାର, କମେଣ୍ଟ ସବୁ କରିବେ।